ମୋର୍ ସ୍କୁଟି ଚାର୍ଜ କରୁଥିଲି ଓ, ଲାଇନ୍ କରେଣ୍ଟ ଥି ବୁର୍ଖେଇ ଯାଇଥିଲି ନ। Hello guys, welcome back to my another vlog. ସକାଲୁ ସକାଲୁ ପହଲା କରିଦେନୁ ନାସ୍ତା। ଇ ବାବୁ ଏକା ଯାଇଥିଲା ନାସ୍ତା ନେଇ। ଆଉ ଏ ପୁସିକେ ହାତ୍ ଧୁଇ କରି ଆବୁ ବନି ବେଲକେ ତାର୍ ବୁଆର ପାଣ ଧୁଇ କରି ଆସିଛେ। ତୋର୍ ବୁଆ ତୋକେ କିଏ ହେବା ଯେ? ଚୁଟି ଗେହଲି କେ ଦେଖ, କାଇଁ ହେଲା ଯେ ଏତେ ଖୁସ୍? ଗେହଲି ଏକା ଟୁକେଲ ଟୁକଲା ଗୁଟେର ନମ୍ବର ପାଇଥିବା। କାମ କବାର୍ କିଛି ନି, କାଁ କରବେ ମାଗିହେ। ଆରେ କୁକୁର! ଇ ବାବୁଟା ଇହାଦେ କାମ କରୁଛେ। ଟାୟାର ଗୁଟେ ଖୁଲି ଯାଇଛେ, ଦିନେ ହେଇଗଲାନ। ଗୁଟେ ସାମାନ ଖୁଲବାର୍ କେ ଦିନ ଦିନ ଲଗେଇ ଦେବାରଟା ବୁଆ। ସକାଲୁ ବେଲ୍ ବୁଡ଼ି ଯାସି, ଭାତ କ୍ୟାରେ ଦେଇ ଯାସି। ଗେହଲି ଫେର୍ କାଣା କେଜି ମୂଷା ଲେଖା ହସୁଛେ। ଚୁଟି ଗେହଲିର ବାଲ୍ କେ କାଟିଦେମି, ତାପରେ ଜାନବା। ଟାୟାର ଯେନ୍ ଚେପୁଛେ ସେଟ୍ ସେଟ୍ ଇଏ, ତାର୍ ବାଣ ହେଲା ଚେପି ଦେତା। क्या बोला तूने? କାମ ଧାମ ସାରି କରି ମୁଇଁ ପଲେଇ ଆସଲି ଗୁଦାମ। ଗୁଦାମ ଆସି କରି କାହାକେ ଜୁଗିଛେ ବୋଲଛ କେଁ? ଆକ୍ଚୁଆଲ ରେ ମୁନା ଦାକେ ଏକା ଜୁଗିଛେ। କେତେବେଲେ ଆଇବେ ଯେ କେନ୍ ବାଣ ଜାନି, 2 ଘଣ୍ଟା ହେଲାନ ବସିଛେଁ। ଗାଡ଼ି ଲାଗଲା ନ ବୋଲୁଛୁ। କେ ଜାନେ ବୁଆ କେତେବେଲେ ଆସବେ ଯେ। ଫାଇନାଲି ମୁନା ଦା ବି ଆସିଗଲେ। ଦେଖୁଛ ତ ଭିଡିଓ ଗୁଟେ ଲାଗି କେତେବେଲେ ଅଟକିବାର ପଡୁଛେ ଯେ। କାର୍ ବୁର୍ କେତା ଥିଲୁ ସେଟା? ଲୋକେସନ ନିକେ ଆସିଗଲୁ ମୁନା ଦା ସାଙ୍ଗେ। ଆଜକା ମୁନା ଦା ମତେ କହି କହି କାନ୍ଦୁଛନ୍ କି ମୋର୍ ଚପଲ କିଏ ଚୁରେଇ ନେଲା ବୋଲି। ये कैसे हो गया? ବୁର୍ ନି ଚୁରାବେ, ବିନା ଇନଭାଇଟ ଥି ବିହାଘର ଗଲେ ଭୁଜି ଖେଇ। ଫକଟ ପେଲେ ମୋର୍ ବାଣ ମୋହରା ବି ନି ଛାଡ଼ବା। ମତେ ଫେର୍ ତୁଇ କାଁ ବୁର୍ କେ ଜିନିଛୁ କହୁଛନ୍। ଚୁପ୍, ଝରଲା ବୁର୍। ଘରକେ ପହଞ୍ଚିଲି କି ଦୁଇଟା ମାଗିହେ କେ ଦେଖ କେନ୍ତା ଫ୍ରି ଫାୟାର ଖେଲୁଛନ୍ ଯେ। ମୁଇଁ ଆକ୍ଚୁଆଲ ରେ ଭାବୁଛେଁ ଏମାନଙ୍କର ମୋବାଇଲ ଜୁଏରେ ପକେଇଦେମି କେଁ ବୋଲି। ଆଲ୍ ମାଲ୍ ଜୁଏ ଜୁଆ ଥି ପକେଇଦେନି ବେଲେ ବି ତ ମାଗିହେ କେତେ କାନ୍ଦବେ ଯେ କିଏ ଜାନେ। କଥା ଶୁନବୁ, ପାଗଲ ହେଇଯିବୁ। ଘରକେ ପହଞ୍ଚିଲି କି ମୋର୍ ସ୍କୁଟି କେ ପହଲା ଚାର୍ଜ କରିଦେଲି। ଆଜକା ତ ମୋର୍ ସ୍କୁଟିର ସବୁ ଆଡ଼େ କରେଣ୍ଟ ଆସୁଛେ। ମୋର୍ ସ୍କୁଟି ଟାଣିଲେ ବି ଝଟକା ଗାଣ ଫଟେଇ ଦଉଛେ ପୁରା। ଭିଡିଓଟା ଇନ ଲାଷ୍ଟ ନ, ଭିଡିଓ ଭଲ୍ ଲାଗଲା ବେଲେ ଫଲୋ ଟେ କରବ।